ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆସିଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି। ଦର୍ଶକ ବନ୍ଧୁ, ଆଜ୍ ଆମେ କଥା ହେମା ଚାଷୀମାନଙ୍କର ବିଷୟରେ, ଚାଷୀମାନଙ୍କର ଅସୁବିଧା ବିଷୟରେ। ଆପଣମାନେ ଜାନୁଛନ୍, ଚାଷୀମାନଙ୍କର ଯେନ୍ ନେତାମାନେ ଅଛନ୍ ବିଭିନ୍ନ ଏରିଆରେ, ସେମାନେ ଖାଲି ନାମକେ ମାତ୍ର ନେତା, ଆଉ ଯେନ୍ ଷ୍ଟେଜ୍ ଥି ବସବାର ସମୟ ଥି ସେଗରେ ଆସିକରି ଠିଆ ହେଇଯାଉଛନ୍, କିନ୍ତୁ ପ୍ରକୃତରେ ଚାଷୀମାନଙ୍କର ସମସ୍ୟାକେ ସେମାନେ ଯେନ୍ ପ୍ରଶାସନ ନେ ହଉ କି ସରକାର ନେ ହଉ ଉପସ୍ଥାପନ କରବାର କଥା, ସେନେ ଉପସ୍ଥାପନ କରବାର ଥି ଫେଲ୍ ହଉଛନ୍। ଆମର୍ ବ୍ୟବସ୍ଥା ଏନ୍ତା ଅଛେ ଯେ ସବୁବେଲେ ସାଧାରଣ ଲୋକର ଅବସ୍ଥାଟା ଶୋଚନୀୟ ହେଇ ପଡୁଛେ। ଚାଷୀମାନଙ୍କର ସମସ୍ୟା ବି ସେତାନୁ ବାଦ୍ ନି ଯାଇ। ଦର୍ଶକ ବନ୍ଧୁ, ଆଜ୍ ଆମେ କଥା ହେମା ସଦର ବ୍ଲକର କିଛି ଚାଷୀମାନଙ୍କର ବିଷୟରେ। ଯେନ୍ତା କି ମୁଇଁ କିଛି ଦିନ ଆଗରୁ ଭିଡିଓ ବନେଇଥିଲି, ସଦର ବ୍ଲକର ମଝାପଡ଼ା, କରଲା, କୁଲଟା, ହେଆଡ଼େ ଯେନ୍ ପଞ୍ଚାୟତ ସବୁ ଅଛେ, ସେନର ଚାଷୀମାନଙ୍କର ସମସ୍ୟା ବିଷୟରେ, ଯେ ନାମ ମାତ୍ରକେ ଲ୍ୟାମ୍ପସ ଖୋଲା ଯାଇଛେ, ଆଉ ସବୁ ଅପରେସନ୍ ମଝାପଡ଼ା ଲ୍ୟାମ୍ପସ ନୁ ହିଁ ହଉଛେ, ପୁରୁଣା ଲ୍ୟାମ୍ପସ ନୁ। ଦର୍ଶକ ବନ୍ଧୁ, ଆଜ୍ ଆମେ ଚାଷୀ ରେଜିଷ୍ଟ୍ରେସନ ବିଷୟରେ କଥା ହେମା। ଯେନ୍ତା ମାସେ ସମୟ ଥିଲା ଚାଷୀ ରେଜିଷ୍ଟ୍ରେସନ ଲାଗି, ଆଉ ସେ ଏରିଆନୁ 2200 ଫର୍ମ ଚାଷୀମାନେ ନେଇଥିଲେ, କିନ୍ତୁ ସଠିକ୍ ସମୟରେ ସେମାନେ ସବୁ ଫର୍ମ ଦାଖଲ କରି ନି ପାରି, ଯାହା ମୁଇଁ ଅଧିକାରୀଙ୍କ ସହିତ ଏଖେନ୍ କଥା ହଉଥିଲି, ମାନେ 2200 ଫର୍ମ ନେଇଛନ୍, କିନ୍ତୁ 1700 ଫର୍ମ ହିଁ ରିଟର୍ନ ଆଇଛେ। ଆଉ ବାକି ଚାଷୀମାନେ କମ୍ପ୍ଲେନ୍ କରଲେ ମତେ ଫୋନ୍ ଜରିଆରେ ଯେ ଆମର୍ ନେ ମାନେ ଅସୁବିଧା ହେଲା, ଆମେ ଦେଇ ନି ପାରି କିଛି କାରଣ ବଶତଃ। ବାକି ଚାଷୀମାନେ, ଆପଣ କହୁଥିବେ ଯେ 500 ଚାଷୀ କେନ୍ତାକେ କହେଲେ କାଁ? ହେନ୍ତା ନୁହେଁ, କିଛି ଚାଷୀ ଫୋନ୍ କରିଥିଲେ, ମାନେ ବହୁତ ଲୋକର ହେଇଥିବା, ଯେହେତୁ 500 ଲୋକ୍ ଦେଇ ନି ପାରି, 500ଟା ଫର୍ମ ରିଟର୍ନ ନି ଆସି। ଆଉ ନିଶ୍ଚିତ ଭାବରେ ଯେନ୍ ଏଖେନ୍ ସମୟଟା ସରି ଯାଇଛେ ପଞ୍ଜୀକରଣର, ଏଖେନ୍ ପ୍ରଶାସନ ଆଉ ସରକାର ଉପରେ ରହେଲା ଯେ ସେ ପଞ୍ଜୀକରଣଟାକେ ଫେର୍ କେନ୍ତା ଆଗକେ ଡେଟ୍ କରବେ, ହେଲେ ଯାଇକରି ସେ ଚାଷୀମାନେ ଉପକୃତ ହେଇପାରବେ। ଯେହେତୁ ଅନଲାଇନ୍ ଯେତେବେଲେ ହେଲା ପଞ୍ଜୀକରଣ, ବିଭିନ୍ନ ସମସ୍ୟା ଦେଖାଗଲା, ସେଥିଲାଗି ନିୟମକେ ବି ଟିକେ କୋହଳ କରଲେ ସରକାର ସେ ସମୟରେ। ହେଲେ ବି ଯେନ୍ ପହେଲା ଟାଇଟ୍ ଥିଲା ନିୟମ, ସେତେବେଲେ ଯେନ୍ ସମସ୍ୟାଟା ହେଇଥିଲା, ହେଥିର୍ ଲାଗି ହୁଏତ ମାନେ ବହୁତ ଚାଷୀ ପଞ୍ଜୀକରଣନୁ ବାଦ୍ ରହିଯାଇଛନ୍ ସମ୍ପୃକ୍ତ ଏରିଆରେ। ଦର୍ଶକ ବନ୍ଧୁ, ଦେଖୁନ୍, ଇ ଉପସ୍ଥାପନ କରବାର କଥା ଇ ସମସ୍ୟାଟା, ମାନେ ବିଭିନ୍ନ ମିଡିଆ ଉପସ୍ଥାପନ କରବାର କଥା, ଯେନ୍ ମାନେ ମେନ୍ ଷ୍ଟ୍ରିମ୍‌ର ମିଡିଆ ନିଜକେ କହୁଛନ୍, ଯେନ୍ ମାନେ ବଡ଼ ବଡ଼ ମିଡିଆ ହାଉସ୍ କି ବଡ଼ ବଡ଼ ରିପୋର୍ଟର କହୁଛନ୍, କି ଯେନ୍ ମାନେ ବି ନିଜକେ ନିଜକେ ସାମ୍ବାଦିକ କହୁଛନ୍, ସେମାନେ ତୃଣମୂଳ ସ୍ତରର ସମସ୍ୟା, ଗୁଟେ ଲୋକର ସମସ୍ୟା କାଁଜେ ନି ହଉ, ସର୍ବସମ୍ମୁଖକେ ଆନବାର କଥା। ଆଉ ସେ ସମସ୍ୟା କେନ୍ତା ସମାଧାନ ହେବା, ସେ ତାର ଉପରେ ପଦକ୍ଷେପ ନେବାର ଲାଗି ପ୍ରଶାସନକେ ହଉ କି ସରକାରକେ ବାଧ୍ୟ କରବାର କଥା। କିନ୍ତୁ ସେଟା ନି ହେବାର। ସେ ଯେନ୍ଟା ହଉ କଥା ଦର୍ଶକ ବନ୍ଧୁ, ହେଥିର୍ଲାଗି ମୁଇଁ ଆପଣକେ ବାରମ୍ବାର କହେସିଁ ଯେ ମୋର୍ ସାଙ୍ଗେ ଯୁଡ଼ି ହେଇକିରି ରହୁନ୍। ଆଉ ଯେନ୍ ବିଭିନ୍ନ ସମସ୍ୟା ଗୁଟେ ଲୋକର କାଁଜେ ନି ହଉ, ସେ ସମସ୍ୟାକେ ଆମେ ପ୍ରଶାସନର କାନେ ଢୁକାମା, ସମସ୍ତଙ୍କର ସାମ୍ନାଥି ରଖମା, ଆଉ ସେଟା ସମାଧାନ ନି ହେବାର୍ ତକ୍ ଆମେ ପ୍ରଶାସନକେ ସୁଇକ୍ ନି ଦମୁ। ଯେନ୍ତା ମୁଇଁ କହେଲି ଯେ 500, ମାନେ 1700, 7 5, ମାନେ ଆଉ 500 ଚାଷୀ ବାଦ୍ ରହିଯାଇଛନ୍, ସେମାନଙ୍କର ପଞ୍ଜୀକରଣ ହେଇ ନି ପାରି, ଆଉ 500ଟା ଫର୍ମ ବାକି ରହିଛେ। ହୁଏତ ଅଧିକାରୀ କହୁଥିଲେ ବହୁତ ଟାଇମ୍ ଦିଆଗଲା, ମାସେ ଭିତରେ ଦେବାର କଥା, କିନ୍ତୁ ହୁଏତ ଅନେକ କାରଣ ରହିଯାଇଥିବା, ଚାଷୀମାନଙ୍କର ବି ଥିବା। ଆଜକାଲି ତ ଚାଷୀ ବି ଡରେ ନି କହବାର୍, ଭାଲ୍ ତାଙ୍କର ଧାନ୍ ନି ଘିନା ହୁଏ କି କାଣା ହେନ୍ତା ଡରିକିରି ସେମାନେ ମୁହୁଁ ଖୁଲି ନି ପାରବାର୍। କିନ୍ତୁ ଯେହେତୁ ମତେ ଫୋନ୍ ମାଧ୍ୟମ ଥି କହିଥିଲେ ଆଉ ମୁଇଁ ସତ୍ୟାପିତ ବି କରିପାରଲି ଯେ ସତେ 500 ଫର୍ମ ରିଟର୍ନ ନିହା ଆସେ, ତାହେଲେ ମତେ ଲାଗଲା ଚାଷୀମାନେ ସତ୍ କହୁଛନ୍ ଆଉ ତାଙ୍କର ସମସ୍ୟା ଅଛେ। ନିଶ୍ଚିତ ଭାବରେ ଜିଲ୍ଲା ପ୍ରଶାସନ ଇତାର ଉପରେ ଦୃଷ୍ଟି ଦେବାର କଥା, ଆମର CSO ମହୋଦୟ ଦୃଷ୍ଟି ଦେବାର କଥା ଯେ ଇ ଚାଷୀମାନଙ୍କର କେନ୍ତା ପଞ୍ଜୀକରଣ ହେଇପାରବା, ତାଙ୍କର ଚାଷୀମାନଙ୍କର ସମସ୍ୟାକେ ସରକାରନେ ଉପସ୍ଥାପନ କରବାର କଥା। ଆମ ସ୍ଥାନୀୟ MLA ମାନେ ଉପସ୍ଥାପନ କରବାର କଥା। କିନ୍ତୁ ଏଖେନ୍ ଦେଖବେ ଯେ ସମସ୍ତେ ଚୁପ୍। ଯେନ୍ତା ମୁଇଁ କହେଲି, ଚାଷୀ ନେତା ମାନେ ଖାଲି MLA, MP ସାଙ୍ଗେ ଯାଇକିରି ଫଟୋ ଉଠଉଛନ୍। ଆଉ ଯେତେବେଲେ ମିଟିଂ ଫିଟିଂ ହଉଛେ, ସରକାର ଡାକୁଛେ, ସେନେ ଯାଇକିରି ଖାଲି ଟିଫିନ ଖାଇକିରି ପଲେଇ ଆଉଛନ୍। କିନ୍ତୁ ଇ ସବୁ ସମସ୍ୟାକେ କାଁଜେ ସରକାର ନିକଟରେ ସେ ଚାଷୀ ନେତା ମାନେ ଉପସ୍ଥାପନ ନି କରବାର୍? ଅଧିକାରୀ ମାନଙ୍କର ତ ହାତ ବନ୍ଧା ହେଇଛେ, ସେମାନେ ଯଦି ଅନଲାଇନ ବନ୍ଦ ହେଇଯାଉଛେ, ଅନଲାଇନ କରବେ କେନ୍ତା ପଞ୍ଜୀକରଣ? ହେଥିର୍ ଲାଗି ତାଙ୍କର କଥା ନିଶ୍ଚିତ ଭାବରେ ଜିଲ୍ଲାପାଳ ନେ ପହୁଞ୍ଚବାର କଥା, MLA, MP ଥ୍ରୁରେ ହଉ। ଅଧିକାରୀ ମାନେ ତ ଦେଇଛନ୍ ଲେଖିକିରି, କିନ୍ତୁ ଚାଷୀ ନେତା ମାନେ ବି ଯାଇକିରି କହବାର କଥା, କିନ୍ତୁ ସେମାନେ ହାତ ବାନ୍ଧିକିରି ବସିଛନ୍। ଭାଇ, ତୁମେ କାଁଜେ ନିଜକେ ଚାଷୀ ନେତା କହୁଛ? ଯଦି ତୁମେ ସେମାନଙ୍କର ସମସ୍ୟାକେ ଉପସ୍ଥାପନ କରି ନି ପାରବାର ଜିଲ୍ଲା ପ୍ରଶାସନ ନେ, ଖାଲି ଯାଇକିରି ପ୍ରଶାସନ ନେ ହାତ ଯୁଡ଼ିକିରି ଆଜ୍ଞା ହଜୁର କରୁଛ, କିନ୍ତୁ ଯେନ୍ଥିର୍ ଲାଗି ତୁମେ ନେତା ସାଜିଛ, ସେ ସମସ୍ୟାଟା କାଁଜେ ଉପସ୍ଥାପନ ନି କରି ପାରବାର ଚାଷୀ? ଏତ୍କି ଚାଷୀ ଯଦି ପଞ୍ଜୀକରଣ ନୁ ସଦର ବ୍ଲକର ବାହାର ରହିଗଲେ, ଆହୁରି ବି ଚାଷୀ ଥାଇପାରନ୍। ମୁଇଁ କିଛି ପଞ୍ଚାୟତର କଥା ଇଟା କହେଲି, ଆହୁରି ବି ଥାଇପାରନ୍, ହୁଏତ ତାଙ୍କର କଥା କେହି ନି ଶୁଣୁଥିବେ। ତାଙ୍କେ ବି ଅନୁରୋଧ ରହେଲା ଯେ ଆପଣମାନେ କମେଣ୍ଟ ମାଧ୍ୟମରେ ଜନଉନ୍ ଯେ ଆପଣଙ୍କର ରେଜିଷ୍ଟ୍ରେସନ ହେଇଛେ କାଏଁ ଚାଷୀ ହିସାବରେ। କାଁଜେ କି ପରବର୍ତ୍ତୀ ସମୟରେ ଆପଣଙ୍କର ଯଦି ରେଜିଷ୍ଟ୍ରେସନ ନି ହେଇ ଧାନ ଘିନା ବେଲେ ପ୍ରୋବ୍ଲେମ ହେବା। ଆଉ ଫେର୍ ଯେନ୍ତା ଅଭାବୀ ବିକ୍ରି, ଗୁଟେ ଡେଟ୍ ଫିକ୍ସ କରିଦେବେ ସରକାର, ତାର୍ ବାଦ ଆଉ ଏତକା ଧାନ ନି ଘିନ। ଅଭାବୀ ବିକ୍ରି ହେବା, ଫେର୍ ଛତିଶଗଡ଼ ନୁ ନେଇକିରି ବିଭିନ୍ନ ରାଜ୍ୟକେ ଚୋରା ଚାଲାନ ହେବା ଧାନ, କାଁଜେ କି ଆମର୍ ସରକାର ସେ ଧାନ ନି ଘିନ। ହୁଏତ ସରକାର ବଦଲଲା ବାଦ ସପୋର୍ଟିଂ ପ୍ରାଇସ୍ ବଢ଼ି ଯାଇଛେ, ଚାଷୀମାନେ ପୁରନା ସରକାର ତୁଳନାରେ ବେଶୀ ପଇସା ପାଉଛନ୍ ଧାନ ବିକଲେ, କିନ୍ତୁ ଲାଭ ପାଇବାର ଥି ସେ 500 ଚାଷୀ କି ଆଉ ଅନ୍ୟ ଚାଷୀ ବଞ୍ଚି ଯିବେ କେଁ? ବେଲେ ଯଦି ସରକାର ଶୁନୁଛନ୍ ଇ କଥାକେ, ଯଦି ପ୍ରଶାସନ, ସୁନ୍ଦରଗଡ଼ ଜିଲ୍ଲା ପ୍ରଶାସନ କି ସୁନ୍ଦରଗଡ଼ CSO ମହୋଦୟ ଶୁନୁଛନ୍, କି ଚାଷୀ ନେତାମାନେ ବି ଶୁନୁଛନ୍ ଯଦି, ବେଲେ ଇ ସମସ୍ୟା ସମାଧାନ କରିକେ ଯେ ପଦକ୍ଷେପ ନେବେ କାଁ? ଜିଲ୍ଲା ପ୍ରଶାସନକେ ବାଧ୍ୟ କରବେ କାଁ ଯେ ସେ ସରକାରକେ ଅନୁରୋଧ କରବା ଯେ ପଞ୍ଜୀକରଣ ସମୟ ସୀମାକେ ଟିକେ ବଢ଼ା ଯାଉ, ଆମର୍ ନେ କିଛି ଚାଷୀ ବାକି ରହିଯାଇଛନ୍। ଜିଲ୍ଲା ପ୍ରଶାସନ ବି କାଁ କରବା ଯଦି ତାର୍ ନେ ଅଭିଯୋଗ ନି ପହୁଞ୍ଚେ, ତାର୍ ନେକେ ଯଦି କଥା ନି ପହୁଞ୍ଚେ? କାରଣ ସେଇଟା ଚାଷୀ ନେତା ହାତ ବାନ୍ଧିକିରି ବସିଥିସନ୍, ଚାଷୀର କଥା କିଏ ଶୁନବା? କିନ୍ତୁ ମୁଇଁ ଯେନ୍ତା କହିଛେଁ, ଯେ କୌଣସି କଥା ଲୁକିକିରି ନି ରହେ, ନିଶ୍ଚିତ ଭାବରେ ଆପଣଙ୍କର ସାମ୍ନା ଥି ମୁଇଁ କଥା ଉପସ୍ଥାପନ କଲି। ଦେଖିକା ଯେ ବାକି ରହେଲା, ଯେନ୍ ଚାଷୀମାନେ, ଯେନେ ବି ଓଡ଼ିଶା ସାରା ହଉ କି ଭାରତ ସାରା, ପଞ୍ଜୀକରଣ ନୁ ସେମାନେ ବାଦ୍ ରହିଯାଇଛନ୍, ହେଲେ ତାଙ୍କେ ପଞ୍ଜୀକରଣ କରାଯିବା କି ନି, ତାଙ୍କ ସମୟ ସୀମା ବଢ଼ାଯିବା କି ନି, ସେମାନେ ଆଉ ପଞ୍ଜୀକୃତ ହେଇପାରବେ କି ନି, ଦେଖିକେ ଯେ ବାକି ରହବା। ଯଦି ନି ହେବେ, ଆଗାମୀ ଦିନ ଫେର୍ ତାର ଉପରେ ଭିଡ଼ିଓ ବନାବା। ଦର୍ଶକ ବନ୍ଧୁ, ଯଦି ଆପଣ ଭାବୁଛନ୍ ଯେ ଚାଷୀମାନଙ୍କର ସମସ୍ୟା ଦୂର ହୋ, ଭିଡ଼ିଓ ଭଲ୍ ଲାଗୁଛେ, ଇ ଭିଡ଼ିଓର ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ଚାହୁଁଛନ୍ ଯେ ମତେ ସପୋର୍ଟ କରବେ, ମୋର ୟୁଟ୍ୟୁବ୍ ଚ୍ୟାନେଲ୍କେ ଜଏନ୍ କରୁନ୍। ଆଉ ଯଦି ଆହୁରି ସପୋର୍ଟ କରିକା ଚାହୁଁଛନ୍, ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ବି ସବସ୍କ୍ରାଇବ୍ କରିକା ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।